ହ୍ୟାଲୋ, ହାଇ, ନମସ୍କାର। Welcome back to my channel Sai Entertainment. କେନ୍ତା ଅଛ ସଭେ? ଆଶା କରୁଛେଁ ଭଲରେ ଥିବେ। ଆଉ ଆମର୍ ସାଇକେ ଦେଖୁନ୍, କାଣା କରୁଛୁ ରେ? ଓଇ, ସେ ଟାଇଟାନିକ୍ ମୁଭି ନେ କେନ୍ତା ଜାହାଜ ବୁଡ଼ିଥିଲା ଯେ ସେ ହେଟା ଦେଖୁଛେ। ଓଇ, ଆଜି ସାଇ ଘରର୍ ସ୍କୁଲର ଛୁଟି ଅଛେ, କାଏଁଯେ କି ତାଙ୍କର୍ PTA meeting ଥିଲା, ବେଲେ ହେଟା ଯାଇକିନା ଏଖେନ୍ ପଲେଇ ଆସ୍ଲୁନ। ଆଉ ସେ ତାର୍ ଲ୍ୟାପଟପ୍‌କେ ଅନ୍ କରିକିନା ଦେଖୁଛେ। ଆଉ ମୋର୍ ତ ମୁଣ୍ଡଟା କେନ୍ତା ଟିକେ ବଥଉଛେ, ଏସିଡ୍ ବୋଧେ ହେଇଛେ ଲେଖେ ଲାଗୁଛେ। ବାବୁ, ଓଇ, ଏଇ, ତତେ ଡାକୁଛେଁ, ଦେଖ ରେ। ବୁଆଗୋ, କାଇଁ ଛୁଆ ରେ ବୁଆ, ନାଇଁ ଦେଖବାର୍। ମୁଁ ଦେଖିବି, କାନ୍ ଦେଖବି କହ। ଆଦେ ଇଆଡ଼େ ଦେଖ। ଯେ ଇଆଡ଼େ ନି, ମୁଇଁ ଇଆଡ଼େ କାନ୍ ଦେଖିବି ଲ୍ୟାପଟପ୍ ନେବ। କାନ୍ ଦେଖିବି ଗୋ? ପାଠ ପଢ଼ବୁ ଯା। ନାଇଁ। ଗାଧବୁ କି ନି ଗାଧବୁ? ନା। କେତେବେଲେ ଗାଧବୁ ଏନ୍ତା ହେଲେ? ମୁଇଁ ଯାଉଛେଁ ଶୁଇବି ଟିକେ, ହେଁ? ମୁଣ୍ଡଟା ଚିଉଁଛେ ମୋର୍। ଉଠାବୁ ମତେ 1 ବାଜିଲେ। ଏଇ ଟଫିକେ ଦେଖୁନ୍, ଆମର୍ କେନ୍ତା ଶୁଇଛେ ଟଫି। ଓଇ, ଇଆଡ଼େ। ଶୁଇ ପଡ଼ଲୁନ, ଖାଇଲୁନ ଭାତ? ଓଇ, ଦେଖ, କେନ୍ତା ଦେଖୁଛେ। ଟଫି, କାଣା ହେଲା, ରଡ଼ୁଥିଲୁ ରେ? ଟଫି, କାଣା ହେଲା? ଓଇ, ଟଫି। କାଣା ଟିକେ କେନ୍ତା ଦେଖୁଛେ ଦେଖ। କାଣା ଦେଖୁଛୁ ରେ? ହେଁ? ଶୁଇ ପଡ଼, ଶୁଇ ପଡ଼। ହଁ, ଭେରି ଗୁଡ୍। ଗୁଡ୍ ବୟ। ତୋର କାଇଁଟା ହେଲା? ମୁଁ ଯାଇକି ନା ଏଇଟା କରିବି। କାଇଁଟା କରବୁ? ଆରେ ଏଇଟା ଦେଖ, ଏଇଟା ଦେଖ, କାନ୍ ଲେଖିଛି ଦେଖ ଏଇଟା। କାନ୍ ଲେଖିଲା? କଣ ତ ଅଛେ, ଲେକିନ୍ ଏଇଟା ନାଇଁ ଚାଲବା। ଇଣ୍ଟରନେଟ୍‌ରେ ଚାଲବା ନି, କେନ୍ତା କରବି? ମୁଇଁ ନି ଜାନି। ଫାୟାରଫକ୍ସରେ ଚାଲୁଛେ, ଲେକିନ୍ ଏଇଟା ନାଇଁ ଚାଲବା। ଦେଖୁନ୍, ଆଁଖିରା କେଡ଼େ କେଡ଼େ ତାର୍ ଯେ। ଦାନ୍ତ କେଡ଼େ କେଡ଼େ ଦେଖୁନ୍। ସାଇ ଗାଧିକିନା ଏଇଟା ଖାଇଲାନ ଭାତ୍। ଆଉ ଇଆଡ଼େ ଲଗେଇଛେ କାର୍ଟୁନ୍ ଦେଖୁନ୍, ପାଠ ପଢ଼ବାର୍ ନି, ଖାଲି କାର୍ଟୁନ୍ ଦେଖୁଛେ। ଓଇ, କାଏଁ ତରକାରୀ ଖାଉଛୁ ରେ ବାବୁ? କାଏଁ ତରକାରୀ ଖାଉଛୁ ଗୋ? ଆମର କ୍ଲାସ୍ 2ର ତ ଜିକେ ବୁକ୍ ଅଛେ। ଦେଖ, ମୁଇଁ ପିଜା ଖାଉଛେଁ। ଆରେ, ପିଜା ଖାଉଛେଁ ମୁଇଁ, ଦେଖ। ପଢ଼ି ସାରଲୁ କି ନି? ନୁହେଁ। କାଏଁ ଲାଇଭ୍ ଦେଖୁଛୁ? ଯା, ଆଡ଼େ ଯା। କାଣା ଦେଖୁଛୁ? କାଏଁଟା କରୁଛୁ, ଲାଇଭ୍ ଦେଖଉଛୁ? ଏଖେନ୍ ଇଟା ବାବୁ ଲାଗି ଟିକେ କ୍ଷୀର ଟିକେ ଗରମ କରୁଛେ, କାଣା ଖାଏବା ଆଉ। ଟିଉସନ୍ ଯିବା ଏଖେନ୍। କ୍ଷୀରଟା ବସେଇଛେଁ। ଏଟା କ୍ଷୀରଟା ନେଇ ରେସି ପିଇବା। ଆମ ବାବୁ ପିଉଛେ କ୍ଷୀର। କାଣା ପିଉଛୁ ରେ ବାବୁ? ରାଗିଛେ ଆଜି। କାହାକେ ରାଗିଛେ? ତା ଦାଦାକେ ରାଗିଛେ। ନା ରେ? ଦାଦାକେ ରାଗିଛେ କା? ତା ଦାଦା ଟିକେ ପିଝେଇ ଦେସନ୍ ତ, ବୋଲେ ରାଗି ଯାଇଛେ। ବୁଲେଇକିନା କହୁଛେ। ତୁଇ ତ ଏଖେନ୍ ଭାଗବୁ। ଟିଉସନ୍ ଯିବୁ ନା ବାବୁ? ତୁଇ ଟିଉସନ୍‌ନୁ ଆସ୍ଲା ବେଳେ ଆମେ ମନ୍ଦିର୍ ଯାଇଥିମୁ, ହିଆଡୁ ଆସ୍ବୁ ନା, ତତେ ଆନି ପକାମୁ, ହେଁ? ମନ୍ଦିର୍ ଯିମୁ ଯେ। ଏଥିରେ କିଛି ଅଛି? ନି ନା। ମାନେ ଖୁଲା ଅଛି ଏଇଟା। ତୁଇ କାଣା ମ୍ୟାଜିସିଆନ୍ କା? ଦେଖଉଛୁ ମ୍ୟାଜିକ୍। ଦେଖା। ଆରେ ରେ। ବଢ଼ିଆ ମ୍ୟାଜିକ୍ କରୁଛୁ ତ ରେ ବାବୁ ତୁଇ। ଏଇଟା। ପାଏନ୍‌ଟା ପଡ଼ିଦେବା ସବୁ। ତୋର ମ୍ୟାଜିକ୍ ପୁରା ବାହାରି ଯିବା। ତୁଇ ପିଇ ସାରଲୁ କି ନି? କ୍ଷୀରଟା ପିଇଲୁ ନି କି ନୁହେଁ? ହେଲାନ ଟାଇମ୍, ଚଲ୍। ପାନି ପକେଇଦେଲି। ମାରଟା ଖାଇବୁ, ବୁଝଲୁ? କାଁ ମାରଟା ଖାଇବି? କାଏଁ ଯେ ପାନିଟା ପକଉଛୁ? ଚଲ୍, ଚଲ୍, ପିଇ, ଜଲଦି ପିଇ। କ୍ଷୀରଟା ପିଇ ସାରଲୁ କି ନି? ତ ସାଇ ବାହାରଲା ଟିଉସନ୍। କାଇଁ ଗଲୁ? କାଣା ହେଲା? ପାଏନ୍ ବୋତଲ ଧର। କେତେ ଉତ୍ପାତ ଅଛି। ଏଇଟା ଭରି ଦିଅ ପହିଲା। ଦେଖ, କେତେ ମଜା ଆଇବା ହେ, କେଟା ରଖି। ସାଇ ତ ପଲାଲା ଟିଉସନ୍, ଆଉ ଯାଉଛେଁ ଏଖେନ୍ ଫୁଲ୍ ଫୁଲି ଯୋଡ଼େ ତୁଲିଥିମି, ସନ୍ଧ୍ୟା ବେଲେ ମନ୍ଦିର୍ ଟିକେ ଯିମି। ଫୁଲର ଚାଙ୍ଗୁଡ଼ାଟା ନେସି। ଦେଖୁନ୍ ଆମର୍ ଫୁଲ୍ ଚାଙ୍ଗୁଡ଼ା। ଯାଉଛେଁ ତୁଲବି। ଟଫି, କାହିଁ ଯାଇଥିଲୁ ରେ ତୁଇ? ଏକ ଯାଇଥିଲୁ? ହେଁ? ଆଜି କେତେ ମନ୍ଦାର ଫୁଲ୍ ଅଛେ? ଏତ୍କି ହ୍ୱାଇଟ୍ ଆଉ ପିଙ୍କ କଲର୍ ମନ୍ଦାର ଫୁଲ୍ ବାହାରଲା। ଆଉ ଇଟା ଦେଖୁନ୍, ଗୁଟେ ଫୁଲଟା ଅଧା ହ୍ୱାଇଟ୍ ଅଛେ ଆଉ ଅଧା ପିଙ୍କ ଅଛେ। ଆଉ ଅପରାଜିତା ଫୁଲ୍ ଯୁଡ଼େ ତୁଲି ଆନମା, ସିଆଡ଼େ ଅଛେ। ଆଉ ଗୁଟେ ମନ୍ଦାର ଫୁଲ୍ ଏନେ ଅଛେ ଯେ ସେଟା ପୁକ୍ ଖାଇ ଦେଇଛେ। ଅପରାଜିତା ଫୁଲ୍ ବି ହ୍ୱାଇଟ୍ କଲର୍ଟା ଅଛେ ଅଧେ। ଆଉ ଗୁଟେ ସେ ବ୍ଲୁ କଲର୍ ଅପରାଜିତାଟେ ଦେଖମା ଅଛେ କି ନି ନା, କେଜାନେ ଅଛେ। ବ୍ଲୁ କଲର୍ ଅପରାଜିତା ଫୁଲ୍ ତ ନି ନା। ଅଛେ, ଅଛେ, ଦୁଇଟା ନ ଅଛେ। ଆଉ ତ ଫୁଲ୍ ନି ନା, ଟଗର୍ ଫୁଲ୍ ଯୁଡ଼େ ଦେଖମି ଯାଉଛେ। ଗୁଟେ ମନ୍ଦାର ଫୁଲ୍ ଗଛଟା ଇଟା ଯେ, ଏଟା ପୁକ୍ ଖାଇ ଦେଇଛେ ନା। ସକାଲୁ ଫୁଟିଥିଲା ଏଖେନ୍। ପୁକ୍ ଖାଇ ଦେଇଛେ ମନ୍ଦାର ଫୁଲଟା ହୋ। ଟଗର୍ ଫୁଲ୍ ଦେଖମି, ଥିବା ହେଲେ ତୁଲବି, ଆଉ ନହେଲେ ତ ଆଉ ନି ନା କିଛି ଫୁଲ୍। ଏ ତ ଟଗର୍ ଫୁଲ୍ ବି ନି ନା ରେ ବା, ବହୁତ କମ୍ ଅଛେ, ଯୁଡ଼େଟା ତୁଲି ପକାସି। ଇଟା ସବୁ ଫୁଲ୍‌ରା ଫାଇନାଲି ଆନଲି। ଆଉ କେନ୍ ଗଛେ ଯୁଡ଼େ, କେନ୍ ଗଛେ ଗୁଟେ, କେନ୍ ଗଛେ ଯୁଡ଼େ, ତିନିଟା ଏନ୍ତା ହେଇଛେ। ଇଟା ହଲଦିଆ ଫୁଲ୍ ବି ଥିଲା ତିନି ଚାରିଟା। ଟଗର୍ ଫୁଲ୍ ଆଉ ଇଟା ଲାଲ୍ ମନ୍ଦାର ଫୁଲ୍ ଗୁଟେ ଥିଲା ଯେ, ହେଲେ ଫେନ୍ ମଉଲି ଗଲାନ। ସକାଲରଟା ଏଖେନ୍ ବେଲ୍ ବୁଡ଼ଲାନ ବେଲେ ମଉଲି ଗଲାନ। ଟଫି। ମିଟୁ, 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 ମିଟୁ। ରାଗି ଯାସି ପୁରା। ଏନ୍ତା ଲେଞ୍ଜ ଘିଚି ଦେବା ତର୍। ମିଟୁ। ଖୁମ୍ପି ଦେବା। ଏଇ। ତୋର୍ କାଏଁଟା ଅସୁବିଧା ହେଲା? ଭୁବୁର କାଏଁଟା ଅସୁବିଧା ହେଲା? ଭୁବୁର କାଏଁଟା ହେଲା? ଦେଖ। ରାଗି ଯାଉଛେ। ହୋ, ହୋ। ଏଇଟା ବାହାରଲି ନ, ଏଖେନ୍ ଯିବି ମନ୍ଦିର ଟିକେ। ଆଉ ସାଇ ତ ଯାଇଛେ ଟିଉସନ୍ ଦେଖିଲେ, ସିଆଡ଼ୁ ତାକେ ଫେନ୍ ଆନି ପକାମୁ। ମନ୍ଦିର୍ ନୁ ଇଟା ଏଖେନ୍ ପଲେଇ ଆସ୍ଲୁ। ଆଉ ଭିଡ଼ିଓ ନେ ତ ଦେଖି ପାରୁଥିବେ କେତ୍କି ଭିଡ଼୍ ହେଇଥିଲେ ମନ୍ଦିର୍ ନେ, ଆଉ ଭିଡ଼ିଓ ବି ବେଶୀ ଭଲସେ ନାଇଁ କରି, ଟିକେ ନ କରିଥିଲି। ଆଉ ଇଟା ଦର୍ଶନ କରିକିନା ପଲେଇ ଆସ୍ଲୁ ନ। ମୋର୍ ଭିଡ଼ିଓ କେନ୍ତା ଲାଗଲା ନିଶ୍ଚୟ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଆଉ ଯଦି ଭଲ୍ ଲାଗିଥିବା ବେଲେ ନିଶ୍ଚୟ କମେଣ୍ଟ ନେ ଜନାବେ।